ଦେଖ, ହରିଣଟେ ପଲେଇ ଆସିଛେ ଆମର ଘରକେ ଜଙ୍ଗଲରୁ। ଦେଖି ପାରୁଥିବେ, କେନ୍ ଆଡୁ କେନ୍ ଆଡୁ ଆସଲା, ଘରକେ ସମିଗଲା। ହୁଏତ କୁକୁର ମାନେ ଦୌଡ଼େଇକିରି ଦୌଡ଼ି ଆଣିଥିବେ। ଦେଖୁନ୍, ଗୋଡ଼ ହାତ ବନ୍ଧା ହେଇଛି, ଗୋଡ଼ ହାତ ବାନ୍ଧି ବନ୍ଧା କରି ରଖା ହେଇଛି ଏଟା। ବନ ବିଭାଗକେ ବି ଫୋନ୍ କରାହେଇଛି, ସେମାନେ ଆସୁଛନ୍। ସେମାନେ ଆସିଲେ ନେଇକିରି ଯିବେ। ଏଇଟା ହୁଏତ ଜଙ୍ଗଲରେ ରିଲିଜ୍ କରିପାର, ଦେଖିପାରୁଥିବେ। କେନ୍ ଆଡୁ ଆସଲା, କୁକୁର ମାନେ ଦୌଡ଼ି ଆନଲେ, କେନ୍ତା ହିସାବରେ ଆସିର୍ ଘରକେ ପଶିଗଲା। ଦେଖୁନ୍, ଏଟା ଆମର ଟିକୁ ଭାଇ ଘର, ତାଙ୍କର ଘରକେ। ଆରୁ ହରିଣଟା ଜାନଲା ଭଲି ଆସଲା, ହେଲା, ଅନ୍ୟ ଘରକେ ଯାଇଥିଲେ ତ କେ ଜାନେ। ସେ ହଉଛନ୍ ବନ ବିଭାଗ ଭିତରେ କାମ କରୁଛନ୍, ତାଙ୍କେ ସପୋର୍ଟ କରସନ୍ ଆଉ ସବୁବେଲେ ସାଥରେ ଯାଏସନ୍। ହୁଏତ ସେ ବାଛଲା ଭଲିଆ ଗୋଟେ ପୁରା ସେଫ୍ ଘରକେ ବାଛିକରି ତାର ମାନେ ଫରେଷ୍ଟ। ହେଲା, ସେ ଘରକେ ଆସଲା ବୋଲିକରି ସୁରକ୍ଷିତ ଅଛେ, ନାଇଁ ତ ଆଜିକାଲି ଦୁନିଆରେ କେନ୍ତା ଲୋକମାନେ ଅଛନ୍, କହିବି ନାଇଁ ହେଇତା। ଦେଖୁନ୍ କେନ୍ତା ଅଛେ, ଦେଖୁନ୍। ଫୁଟପାଥରେ କାମ ଚଲେ। ଦେଖୁନ୍, ଖଣ୍ଡିଆ ଖାବାଟା ବି ହେଇଛେ ଏଇଟା। କୁକୁର ମାନଙ୍କର ସଙ୍ଗେ ହେଇଥିବା ତାଙ୍କର ସାମ୍ନା। କୁକୁର ମାନେ ବି ଟିକେ ଚାବି ଚୁବା ପକେଇଛନ୍ ବୋଲି ଲାଗୁଛେ। ଟିକେ ଖଣ୍ଡିଆ ଖାବାଟା ମାନେ ଅଛି ଏଇଟା, ଦେଖୁନ୍, ଦେଖିପାରୁଥିବେ। ଦେଖ, ଏଇଟା ହଉଛେ ତାଙ୍କର କିଚେନ୍ ରୁମ୍। ଅଲରେଡ଼ି ସବୁ କାମ ସରିଗଲାନ। ବହୁତ ବଡ଼ ଘରଟେ ବନେଇଛନ୍। ଏଇଟା ଦେଖୁନ୍, ପୂଜା ପାଠ ଚାଲିଛେ, ପୂଜା ପାଠ ଘରେ ଗୃହ ପ୍ରବେଶର ଏଇଟା। ଆଉ ଏଇଠି ଗୋଟେ କ୍ୱାର୍ଟର ଏଟା ଦୁକାନ ହେବା ଏଟା। ଟାଇଲ୍ ଫାଇଲ୍ ଲଗା ହେବା, ଏଟା ଅଛେ, ନି ବସାବାର ତେଲ୍ ବାକି। ଆର୍ କିଚେନ୍‌ର ଏଟା ତଲ୍ ସାଇଡ୍ ଅଛେ, ଏଟା ବସାବାର ଲାଗି। ଏଟା ହରିଣ ଏଠାନେ ଏଟା ରଖା ହେଇଛେ, ଏଟା ବାନ୍ଧିକରି। ବନ ବିଭାଗ ବାଲେ ଆସୁଛନ୍, ନେଇକରି ଯିବେ ଏଟାକେ। ଦେଖୁନ୍, କେଡ଼େ ସୁନ୍ଦର ଘରଟେ ବନେଇଛନ୍। ଏଟା ବାହାରକେ ବାହାରମା। ଏଟା ଗୋଟେ କ୍ୱାର୍ଟର ଅଛେ, ଦେଖୁନ୍, ଏଟା ଉପରକେ ଯିବା। ଏଟା ଗୋଟେ ଘର, ଏଟା ଗୋଟେ କ୍ୱାର୍ଟରଟେ ଅଛେ, ଏଟା ଉପରକେ ଯିବେ। ଦେଖ, ଦେଖ, ଦେଖ। ହଁ। ତାହେଲେ ଦେଖ। ଏଇଟା ଏଇ ଝରକା ଖୋଲିଲେ। ନାଇଁ, ଏଇଟା କଣ ଅଛି? ନାଇଁ, ଏଇଟା ଗୋଟେ ଛୋଟିଆଟା।